ତ ହେଲୋ ଆଜ୍ଞା ମାନେ, ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାନି ଯାଇଥିବେ ନେ ଯେ ଆମେ ଆଜି କେନ୍ ଗୁଟେ ବାଣ୍ଡର ବାଲ୍ ସାଙ୍ଗେ ତାର୍ ବିଷୟରେ କଥା ହେବାର୍ ଲାଗି ଯାଉଛାଁ। ତ ସେ ଆଜି ହଉଛେ ଏନ୍ତା ଗୁଟେ ବାଣ୍ଡର ବାଲ୍ ସାଙ୍ଗେ କଥା ହେବାର୍ ଲାଗି ଯାଉଛାଁ, ଯାର୍ ନାକି ଲାଜ୍ ନାଇଁ ନା କି ସରମ୍ ନାଇଁ ନା କି ତାର୍ ନା ବାଣ୍ଡର ବାଲ୍ ବି ନାଇଁ ନା। ସେ ଯେନ୍ଟା କି ପୁରା ବେସରମିଆ ବେସରକାରୀ ଏ, ଯାର୍ କି କାମ ଧନ୍ଦା ନାଇଁ ନା, ଇ ଦୁନିଆରେ ବଞ୍ଚବାର୍ ଲାୟକ क्या बोला तूने? क्या बोला तूने? ନାଇଁ ନା। ସେ ଗୁଟେ ବେଡ଼ା ଗୁଟେ ଯେନ୍ଟା କି ଲୋକେ ରୋଷ୍ଟ ମାରୁଛେ, ଯେନ୍ଟା କି ରୋଷ୍ଟର ମତଲବ ନାଇଁ ଜାନବାର୍, ROST ର ସ୍ପେଲିଂ ବି ନାଇଁ ଜାନିଥିବା, ଯେ କି ରୋଷ୍ଟ କରୁଛେ ସୁନିତା ଦିଦିକେ ଆର୍ ଭ୍ୟୁ କମଉଛେ ପଇସା କମାବାର୍ ଲାଗି। ତ ସେ ଗୁଟେ ବେଡ଼ାକେ ଦେଖିନିଅନ୍, ତାର୍ ଫଟୋ କେନ୍ତା ଦିଶେ, କଲିଆ ମୁଆଁ, ସେଟା ପୁରା ବେଙ୍ଗ ର ବି हम मालूम है, तेरे बाप को मत सिखा। ଦିଶୁଛେ। ପହେଲା ତାର୍ ଫଟୋକେ ଆମେ ଟିକେ ଦେଖମା, ଚାଲ ସ୍କ୍ରିନ୍ କେ। ତ ସ୍କ୍ରିନ୍ ରେ ଦେଖି ସାରଲା ପରେ ଆପଣ ମାନକେ ଆଉ ଗୁଟେ କଥା କହେମି ଯେ ଇ ବେଡ଼ା ଯଦି ଏତେ ଦମ୍ ଅଛେ, ତୁଇ ଯଦି ଏତେ ଯଦି ରୋଷ୍ଟ କରୁଛୁ, ଯଦି ଶଳା ଏଡ଼େ ଅନ୍ୟାୟକାରୀ ପରାଧୀ ଅଛନ୍ ଯେ, ଓହୋ ହୋ ହୋ। କେନ୍ତା କରବା ହେନ୍ତା ଲୋକ୍? ଆରେ ଢେଲ୍ ପଥରଟେ ମାରି ଜାଣ ବି ହେଲେ ହେଇଥାଉ। ତାକର୍ ଘରେ ହେଇଛି ହେମି ଯେ ତାକର୍ ମାକେ ଖାଲି ଯିଏ ହେମି, ଆର୍ କାହାକେ ନାଇଁ ଯିଏ। ତାର୍ ମା ବେହେନ୍ କେ ବି ଯିଏ ହେମି। ଶଳା ମା ତାର୍ ଭିଡିଓ ଯଦି ବନାବାର ଅଛେ, ତ ତୁଇ ମୋର୍ ବାଗୁ ଗୁଟେ ନୂଆ कैसा लगा मेरा मजाक? ଫଟୋକେ ଆମେ ଟିକେ ଦେଖମା, ଚାଲ ସ୍କ୍ରିନ୍ କେ। ତ ସ୍କ୍ରିନ୍ ରେ ଦେଖି ସାର ଦେଖି ସାରଲ, ମହେନ୍ଦ୍ର ନିକିତା ଯେନ୍ ପ୍ରକାର ତୁଲେ ଦଉଛେ, ଆଗାମୀ ଦିନ କେ କିଛି ମହେନ୍ଦ୍ର ନିକିତା ସାଙ୍ଗେ ଖରାପ ଘଟଣା ନାଇଁ ଘଟି ଯାଉ। आप कहाँ थे ज्ञानी बाबा? ସାରଲା ପରେ ଆପଣ ମାନକେ ଆଉ ଗୁଟେ କଥା କହେମି ଯେ ଇ ବେଡ଼ା ଯଦି ଏତେ ଦମ୍ ଅଛେ, ତୁଇ ଯଦି ଏତେ ଯଦି ରୋଷ୍ଟ କରୁଛୁ, ଯଦି ଭିଡିଓ ଯଦି ବନାବାର ଅଛେ, ତ ତୁଇ ମୋର୍ ବାଗୁ ଗୁଟେ ନୂଆ ୟୁଟ୍ୟୁବର, ମୁଇଁ ଯେନ୍ଟା କି ଫେସ୍ ଭିଡିଓ ବନଉ କହ। କେନ ଅଛୁ, ଆ? ହେଟା କହେସନ୍, ରଜା ଗିହା ଦୁଇପହରିଆ, ପରଜା ଗିହା ରାତି, ମତୁଆଲ ଗିହେସି କୁକୁରା ଢୋକିଆ, ଦମ୍ ଧରିଥିବୁ ଛାତି ନନି, ନାହେଲେ ଛି। ମୋର୍ ନେ ମାନୁଛେ, ମୋର୍ ନେ ସବସ୍କ୍ରାଇବର ନାଇଁ ନା କି କିଛି ନାଇଁ ନା, ତୋର୍ ନେ ଏତେ ଯଦି ସବସ୍କ୍ରାଇବର କମେଇଛୁ, ତୋକେ ପୁରା ଓପନ ଚ୍ୟାଲେଞ୍ଜ ଦଉଛେଁ କି ତୋର୍ ଚ୍ୟାନେଲ କେ ମୁଇଁ ଟ୍ୟାଗ କରୁଛେଁ, ତୁଇ ମୋର୍ ଭିଡିଓ କେ ରୋଷ୍ଟ କର, ତୋର୍ ଯଦି ଦମ୍ ଅଛେ ବୋଲେ। ଆର୍ ଗୁଟେ उनका सुख है मेरा सुख है, उनका दुख है मेरा दुख है। ଜିନିଷ, ତୁଇ ଉଦିତ ଅନଟ୍ୟାଲେଣ୍ଟେଡ ଗାଏ କେ ନି ଜାନିଥିବୁ ବୋଧେ, ସେଟା ହଉଛେ ମୋର୍ ନିଜର ମାମୁର ପିଲା ହେ, ଯେନ୍ଟା କି ମୋର୍ ଦାଦା। ଯଦି ଦମ୍ ଅଛେ ବୋଲେ ଇନୁ ଯଦି ଏକା ସାମ୍ନା ସାମ୍ନି ହେଇଯିବ, ପେଣ୍ଟରେ ହଗିବା ପାଇଁ ବି ବାଟ ରଖିଥିବ, ନହେଲେ ମୁଇଁ ତାକେ ତୋର୍ କଣ୍ଟାକ୍ଟ ନମ୍ବର ଦଉଛେଁ, ତାକେ ତୁଇ ଟ୍ୟାଗ କରବୁ, ତୋକେ ଯେଇକରି ତୋର୍ ମା ବହେନ୍ କେ ଗାଲି ଦେଇକରି ତୋତେ ଗୁଲି କରି ମାରି କରି ଆଇବା ବନ୍ଧୁକରେ, ଜାନିଛୁ ତ? ହେତେ କଳାହାଣ୍ଡି ଡିଷ୍ଟ୍ରିକ୍ଟ ପର୍ଲା। ଦମ୍ ଅଛେ ମୋର୍ ପାଖେ, ଚାଲ, ମୁଇଁ ତୋକେ ଟ୍ୟାଗ କରୁଛେଁ, ତୋକେ ମୁଇଁ ରୋଷ୍ଟ ମାରୁଛେଁ। ତୁଇ ଯଦି ଦମ୍ ଅଛେ ବୋଲେ ହେ ଗେମ୍ର ଭିଡିଓ ଯେନ୍ ଉନୁ ଉନୁ କରା ଭିଡିଓ ଛାଡ଼ି କରି ତୁଇ ରୋଷ୍ଟ ଭିଡିଓ ବନା, ତୋର୍ ଫେସ୍ ଭିଡିଓ। ମାନେ ଭିଡିଓ ଦେଖିକରି ଜାନି ଯାଇଥିବେ, ଇ ବେଡ଼ା ପୁଲିସଟା କାଣା ବହୁତ କିଛି କହିଦେଲାନ ଆଜ୍ଞା ଆମର୍ ସୁନିତା ଦିଦିକେ କି ଇ ମାନେ ଡ୍ୟାନ୍ସ କରୁଛନ୍ କି ନାଚୁଛନ୍ କି ଜାଣା କରୁଛନ୍। ହରେ ବାଣ୍ଡର ବାଲ, ସେ ଜାଣା କରୁ, ସେ ନାଚୁ କି ହଲୁ ଜାଣା କରୁ। रुको जरा, सबर करो, बोला था। तू समझा? हाँ। नहीं, तू समझा नहीं। ତୋର୍ କାଁ ଫାଟୁଛେ? ସେ ତ ବିହା ହେଲାନେ, ତାର୍ ସେ ନିଜର ବହେନ୍ ଭାବି କରି ନିକିତା ଦିଦିକେ ସେ ଗୁଟେ ତାର୍ ବ୍ୟାକଗ୍ରାଉଣ୍ଡ ସାଇଡ୍ ରେ ବି ଗୀତ ବାଜୁଛେ ଯେ ଭାଇ ବୁଆର ସମ୍ପର୍କ କାଣା ଯେ। मार साले का खोपड़ी तोड़ रे, खोपड़ी तोड़ साले का। ସେ ସେଟା ଧରି କରି ସେ ନିଜର ବହେନ୍ ର ମହତ୍ୱ କେ ଦେଇକରି ସେ ଟେକି କରି ହଲଉଛେ। ତ ତୁଇ କହୁଛୁ କି ଇ ମାନେ ଆଗକେ ପଲେଇ ଯିବେ, ବରବାଦ ହେଇଯିବେ, ଘୋଡ଼ାର ବାଣ ହେବା। ଆଗକେ କାଣା ପଢ଼ାବେ? ଯଦି ଏତେ ପଲାବାର ଥିଲା ତ ସେ ତ ସୁନିତା ସାହୁ ଆରୁ ମହେନ୍ଦ୍ର ଦାଦା ତ ଲଭ୍ ମ୍ୟାରେଜ୍ କରିଛନ୍। ତ ନିକିତା ଦିଦି କାଁ ଘିଚି ନେବା? ତୋର୍ ବାଗର ବେଡ଼ା ପୁଲିସ ମାନେ ଏକା ଘିଚି ନେବେ ହେତାକେ। अबे जल्दी बोल, कल सुबह ନାମ କରୁଛେ। ହଇରେ ବେଡ଼ା, ଯଦି ତୋର୍ ଗିଜର ନେ ଯଦି ଦମ୍ ଅଛେ କି ତୁଇ ଯଦି ତୋର୍ ମାର ଗୁରସ୍ ପିଇଛୁ ବୋଲେ ମକେ ରୋଷ୍ଟ କରି କରି ଦେଖା, ଦେଖମି ତୋର୍ କେତେ ଔକାତ ଅଛେ ଯେ। ଯଦି ଦମ୍ ଅଛେ ତ ତୁଇ ବେକାର କେ ବଦନାମ କାଁଜି କରୁଛୁ ନିକିତା ଦିଦି, ସୁନିତା ଦିଦି କେ? यार, यहाँ पर साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। मार साले का खोपड़ी तोड़ रे, खोपड़ी तोड़ साले का।